ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରମିତା, ମୋ ଚ୍ୟାନେଲ୍ ରମିତା ଆଗୁଆ ଲାଇଫଷ୍ଟାଇଲ୍ ଗୁଟେ ଫ୍ରେଶ୍ ବାଲା ଭିଡିଓକେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଧୀନତା ଦିବସ ଆଉ ସୁଦଶା ବ୍ରତର ବହୁତ ସାରା ଅଭିନନ୍ଦନ। ଆଜି ତ ଜାଣିଛନ୍ କାଣା, ଆଉ ସବୁଆଡ଼େ ଘରେ ଘରେ ସମସ୍ତେ ପୂଜା ପାଠ ବି କରୁଥିବେ। ଆଉ ଆମ ହିନ୍ଦୁମାନଙ୍କର ତ ବ୍ରତ, ଲକ୍ଷ୍ମୀଙ୍କ ଆଜି ପୂଜା। ତ ଆପଣମାନେ ସମସ୍ତେ ନିକେ କିଏ କେନ୍ତା କେନ୍ତା କରୁଛନ୍, କମେଣ୍ଟରେ ବତାବେ ଆଉ କହେବେ। ମତେ ତ ବିଲକୁଲ ବି ଭଲ୍ ନି ଲାଗବା ତେଲ୍ ବେଲେ ନିକେ। ରନ୍ଧା ବଢ଼ା ବି କରିଦେନି ନ, କାଣା ରାନ୍ଧିଛେଁ କାଣା ଆପଣମାନଙ୍କୁ ଦେଖାମି, ଆଉ ଭିଡିଓ ବି ବନେଇ ନି ପାରବାର୍ ଠିକ୍ ସେ। 2 ଦିନ ହେଲାନ ନି ଟୋଟାଲି ତ ଭିଡିଓ ଏକା ନି ବନାବା। ତ ଚାଲୁନ୍ ଆଗକେ କାଣା କରୁଛେଁ କାଣା ଯେ ନିକେ ଗୁଟେ ପୁରା ଆଜି ଯେନ୍ତା କିନା ଟିକେ ବନାମି ଭିଡିଓ। ପହେଲା କପଡ଼ା ଲତା ଘିଚି ଆନିଛେଁ ନିକେ, ଚେଞ୍ଜ ଫେଞ୍ଜ କରିଦେସିଁ ଟିକେ, ଆଉ ଯେ ନିକେ ଚଉଠି ଦେସିଁ, ତାରପରେ ଆଗକେ କାଣା କରୁଛେଁ କାଣା ଭିଡିଓରେ କଣ୍ଟିନ୍ୟୁ ରହୁନ୍ ଯେ ନିକେ ଦେଖିବେ। ଆଉ ମୁଇଁ ପରେ ଡେଲି ଡେଲି ଖାଲି ରନ୍ଧା ବଢ଼ା ଖାନା ବିନା ଭିଡିଓ ବନଉଛେଁ ଆଉ ବୋଲି କମେଣ୍ଟ କରୁଛନ୍, କହୁଛନ୍ ଯେନ୍ ମାନେ। ଆଉ ବହୁତ ଜଣଙ୍କର ବହୁତ ମାନେ ଚ୍ୟାନେଲ୍ ଅଛି, ଯାଇକିନା ଦେଖୁନ୍, ସେମାନେ ବାହାରକେ ଯାଉଛନ୍, ସବୁ କରୁଛନ୍। ବାକି ହାଉସ୍ ୱାଇଫ୍ ମତ ଫ୍ୟାମିଲି ବ୍ଲଗ୍ସ ଦେଖୁଛନ୍, ଆଉ ହାଉସ୍ ୱାଇଫ୍ ମାନକେ କାଣା ହେଇ ଜିନିଷ୍ ଏକା ଦେଖାମି। ତ ଯାହାକେ ଭଲ୍ ଲାଗୁଛେ ଦେଖିବେ, ନି ଭଲ୍ ଲାଗେ ବୋଲେ ତ ଜବରଦସ୍ତି କରି ନି ହୁଏ। ଆଉ ଯାହାକେ ବି ଭଲ୍ ଲାଗୁଛେ ଟିକେ ଟିକେ ସପୋର୍ଟ କରୁନ୍। ଯେନ୍ ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦଉନ୍, ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦଉନ୍, ସାଙ୍ଗସାଥି ସାଙ୍ଗେ ବହୁତ ମାତ୍ରାରେ ସେୟାର କରିଦଉନ୍। ଆଉ ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ତା କି ଆପଣମାନଙ୍କର ନିକେ ନୋଟିଫିକେସନ୍ ମାନେ ପହେଲାରେ ପଲେଇଯିବା। ତ ଚାଲୁ ଭିଡିଓ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଇଟା ତାର ମାନେ ଅଧା ଟିଆ କାମ ସାରିଦେଲିନ। ଆଉ କପଡ଼ା ଲତା ସବୁ ତ ଘିଚିକିନା ଆନିଥିନି କହୁଥିନି। ଚଉତି ଚୁତା ଦେସି, ତାରପରେ ନିକେ ଟିକେ ଗଲେ ନିକେ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ଆଜି ତ ବିନା ପିଆଜ ରସୁନ୍ ଦେଇକିନା ଟିକେ କରିଦେମି ଭାବୁଛେଁ। ତ କାଣା କରମି କାଣା ଯେ ନିକେ କିଚେନ୍କେ ଗଲେ ଜଣାଯିବା। ଆଉ ଯେ ଏତେ ଜୋର୍ ଖରା ହଉଛେ, ମାନେ ଜାନି ବି ପାରୁଥିବେ ଝରକାରୁ ଦିଶୁଛେ, ଏନ୍ତା ଲାଗ୍ସି ଯେ। ଆଉ ମତେ ଏନ୍ତି ଥକା ଥକା ଲାଗୁଛେ ବେଲେ ନିକେ ମୁଇଁ ଇଟା ବସିକିନା ଫୋଲ୍ଡ କରୁଛେଁ। ବେଶୀ କପଡ଼ା ହେଇଯାଇଥିସି ବେଲେ ନିକେ ବସିକିନା ଏକା ଫୋଲ୍ଡ କରୁଥିସି। ଆଜି ବାକି ନିକେ ସବୁଆଡ଼େ ବଢ଼ିଆ ଲାଗୁଥିବା ପୁରା, ଛୁଆମାନକେ ସମସ୍ତଙ୍କୁ ପୁରା ମାନେ ସେମ୍ଟା ପିନ୍ଧିଥିବେ ସବୁଆଡ଼େ ବେଲେ ନିକେ ବହୁତ ସୁନ୍ଦର ସୁନ୍ଦର ପୁରା ବଢ଼ିଆ ଲାଗୁଥିସି। ଆଉ ଛୋଟ ଛୋଟ ଛୁଆମାନେ ତ ସ୍ପେଶାଲି ବହୁତ ସୁନ୍ଦର ଦିଶୁଛନ୍, ପୁରା କ୍ୟୁଟ୍ ଦିଶୁଥିସନ୍। ତ ଇଟା ନିକେ ସବୁ ପହେଲା ହେଥିର୍ ଲାଗି ନିକେ ଚଉତି ଚୁତା ଦେସି, କିଛି କାମ୍ ନିନ ତ ବଏନି। ଆଉ ଇଟା ଚଉତି ଚୁତା ପୁରା ଗଦେଇ ଦେଇଥିନି ଘିଚି ଆନିକିନା, ଟପ୍ରେ ଥିଲା ହେନ୍ତା ଇକା। ପୁରା ନିକେ ଚଉତି ଦେସି କହୁଛେଁ, ଏଟା ଚଉତି ଚୁତା ଦଉଛେଁ। ଆର୍ ସାଡ଼େ ବି ନିକେ ଦେଖୁନ୍ ଅଧାଟିଆ ବ୍ଲାଉଜ୍ ଟିକେ ଟିକେ କିନା, ଟିକେ ଟିକେ କିନା ଡେଲି ସିଲଉଛେଁ। ସେ ବ୍ଲାଉଜ୍ କେଭେ କମ୍ପ୍ଲିଟ୍ ନି ହେବା, ଏନ୍ତି ଦୁଇଟା ସୋମବାର ପଲେଇଗଲାନ। ଆଉ ଯେ ଲାଷ୍ଟ ସୋମବାର ତ ରାଖୀ। ଆଉ ଏଇଟା ମୁଇଁ ଉଠଲି, ଶୋଇକିନା ନିକେ ଖାଇଲି, ଶୋଇଲି ଆଉ ଉଠଲି ଏନ୍ତା ଆଉ ଭଏସ୍ ଓଭର୍ ଦଉଛେଁ ବେଲେ ନିକେ ଅଲସୁଆ ଅଲସୁଆ ଲାଗିଯାଉଛେ। ଆର୍ ଜାନିଛନ୍ ତ, ଶୋଇକିନା ଉଠୁନ୍ ସେ ନିକେ ପୁରା ଅଲସୁଆ ଲାଗ୍ସି। ବେଶୀ ଟାଇମ୍ ବି ଟିକେ ଶୁଇଦବ ବେଲେ ନିକେ ଭଲ୍ ଲାଗେ, ବାକି ବେଶୀ ଟାଇମ୍ ତ ନି ଶୁଏ, 3:30କେ ଶୁଇଛେଁ। ଆଉ ଯେ ଇଟା 5 ବାଜିଲାନ, ଆଉ ଏଇଟା ଭଏସ୍ ଓଭର୍ ଦଉଛେଁ। ତ ଏଇଟା ସବୁ ଚଉତି ଚୁତା ଦେନି। ଆଉ ଯେ ଆଉ ଭିଡିଓ ଏଇଟା ନି ବନେଇନ, କିଚେନ୍କେ ନିକେ ଗଲାଟା ବି ନି। ଆଉ ଦେଖୁନ୍, ଏଇଟା ପୂଜାର ଲାଗି ନିକେ ଏଇଟା ସେ ଭଗବାନକେ ଆଗମନ କରବାର୍ ଲାଗି ଏଇଟା ଏଇନେ କରାହେଇଛେ। ଆମର୍ ସେନେ ତ ଖାଲି କଲସ୍ ଆଉ ଫୁଲ୍ ଫୁଲା ଦିଆ ହେଇକିନା କରାହେସି। ଏଇନେ ନିକେ ଗୋବରରେ କାଣା କାଣା ଟିକେ ସିରୁଆ କାଣା କାଣା ଦେଇକିନା ଏଇଟା କରାହେଇଛେ ବୋଲେ। ତାପରେ ଏଇଟା ଭିଡିଓ ତ ନି ବନେଇ ରନ୍ଧା ବଢ଼ା ବୋଲେ। ଏଇଟା ଦେଖୁନ୍, ଦହି, ସରି, ଦହି ବୁନ୍ଦି କରିଛେଁ, ସରି, ଦହି ବାଇଗନ୍ କରିଦେଇଛେଁ, ଭାତ୍ ସେଟା, ଏଇଟା ଭେଣ୍ଡି ଭାଜି ଦେଇଛେଁ। ଆଉ ଯେ ବାଦାମ ଦେଇକିନା ନିକେ ଏଇଟା ପନିର୍ ଟିକେ କରିଦେଇଛେଁ। ଆଉ ବେଶୀ କିଛି ଆଜି ନି କରିନ, ମାନେ ମନ୍ ଭଲ୍ ନି ଥିବା କି କିଛି ନି ଥିବା ବେଲେ ଭଲ୍ ନି ଲାଗେ। କେତେ ଦିନ ହେଲାନ ତ କହୁଛେଁ ଭଲ୍ ଏକା ନି ଲାଗ୍ବା ବୋଲି, ବାକି ମେଡିସିନ୍ କଣ୍ଟିନ୍ୟୁ କରୁଛେଁ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଦେଖୁନ୍, ଅଧା ବୟସ ବଲେ ନି ଯାଉଛି ନିକେ। ତାପରେ ଏଇଟା ନୂଆ ଘରକେ ଏଇଟା ପଲେଇ ଆସିନିନ, ଅଧା ଦେଇଥିନି। ଆଉ ଯେ ତାପରେ ଏଇଟା କେତେ 6:10 କି କେତେ ହେଇଥିଲା, 5 ବଜେ ଦେନି ଅଧା। ଆଉ ଯେ ତାପରେ କାମ ଟିକେ ହେଲା ବେଲେ ନିକେ ନି ଦେଇ ପାରନିନ। ଆଉ ନୂଆ ଘରକେ ଏଇଟା ପଲେଇ ଆଇନ। ଦେଖୁନ୍, ଏଇଟା ଲାଇଟ୍ ମାନେ ବ୍ଲୁ, ହ୍ୱାଇଟ୍, ପିଙ୍କ କଲର୍ ଲଗା ହେଇଛେ। ଆଉ ପୁରା ସଫା ସୁତରା ଏଇଟା କଲେ ଯାକି ଆକ୍ଚୁଆଲି ନିକେ ଭଡ଼ା ରହବାର୍ ଲାଗି ପୁରା ମାନେ ଆଡଭାନ୍ସ ବି ଦେଇଦେଲେ ନା, ଉପର ବି କମ୍ପ୍ଲିଟ୍ ହେଇଗଲା ନା, ବାକି ମୁଇଁ କିଏ କିଏ ରହେବ ବୋଲି ଏଇଟା କହୁଛେଁ। ଦେଖୁନ୍, ତଲ୍ ପୁରା ଏଇଟା ସଫା କରବାକେ ସବୁ ପଡ଼ବା, ପୁରା ଜଙ୍ଗଲ ଲେଖେନ୍ ହେଇଯାଇଛେ। ତ ଏତ୍କି।